ହ୍ୟାଲୋ ଗାଇସ୍, ସବକେ ମୋର୍ ନମସ୍କାର। ମୋର୍ ନାଁ ହେଲାନି ଲକ୍ଷ୍ମଣ ହନ୍ତାଲ। ମୋର୍ ଗାଁ ହେଲାନି ପାଡ଼ୁଆ, ପାଡ଼ୁଆ ଚମ୍ପାପୁଟ, ଚମ୍ପାପୁଟ ଆମର ଗାଁ, ବଟ୍ ପାଡ଼ୁଆ ନାଁ ଧରି କହିବା କଥା। ବଟ୍ ମୁଇଁ ଏବେ ବର୍ତ୍ତମାନ ଜୟପୁରରେ କାମ କରୁଛି, ମେକାନିକାଲ କାମ। ତ ହେଲାଣି 2 ବର୍ଷ, 2-3 ବର୍ଷ ହେଲାଣି ମୁଇଁ ଜୟପୁରରେ ଆସିକିନା ତ କାମ ବି ଶିଖୁଛି। ସ୍କିଲ୍ ଉପରେ ଇଣ୍ଟରେଷ୍ଟ ଆଇଲା ତ ସ୍କିଲ୍ ଉପରେ ଏବେ ଡେଭଲପମେଣ୍ଟ, ସ୍କିଲ୍ ଉପରେ ଇଣ୍ଟରେଷ୍ଟ ଆଇଲା ତ ସ୍କିଲ୍ ଉପରେ ଏବେ କାମ କରୁଛି। ବର୍ତ୍ତମାନ ମୁଇଁ ଏବେ ଜୟପୁରର ଗୋଟେ ପାର୍କ ଭିତରେ ଅଛି, ପାର୍କ ଭିତରେ ଅଛି ଯେ ବାହାରେ ବେଶୀ ଗହଳି ସାଉଣ୍ଡ, ତ ଭିଡ଼ିଓ ବନାଇବାକୁ ବି ଅସୁବିଧା ହେଲା। ତ ଭାବିଲି ଯେ ପାର୍କ ଭିତରେ ଯାଇ ଭିଡ଼ିଓ ବନାଇବି, ଭିଡ଼ିଓ ବନାଇକିନା ୟୁଟ୍ୟୁବରେ ଅପଲୋଡ କରବି। ଆଜି ମାଇଣ୍ଡରେ ଖ୍ୟାଲ ଆଇଲା ଯେ ୟୁଟ୍ୟୁବରେ ଅପଲୋଡ କରବି ବୋଲି, ତ ଭିଡ଼ିଓ ବନାଉଛି। ଦେଖ ପାରୁଥିବେ, ମୋ ବ୍ୟାକ୍ ସାଇଡ୍ ଅଛି, ପାର୍କ ଭିତରେ ବି କାମ ଚାଲିଛି, ବ୍ୟାକ୍ ସାଇଡ୍ରେ ବି, ଇଆଡ଼େ ବି କାମ ଚାଲିଛି। ଏତେ ବି ସେତେ କିଛି ନ ରହିଲା, ବଟ୍ ଏବେ କହିଲା ବୋଲେ ଏଟା ସବୁ କିଛି ଡେଭଲପମେଣ୍ଟ କଲା ଏବେ। ଏବେ ବର୍ତ୍ତମାନ ମ୍ୟୁନିସିପାଲିଟି ଜୟପୁରରେ କାମ କଲାନି, ପାର୍କ ବି ଡେଭଲପମେଣ୍ଟ କଲାନି, ଭଲ ଅଛି। ପାର୍କ ବି ହେଇସି, ପାର୍କ ହେଇସି, ବୁଲବାର ସେ, ଏନ୍ଜୟ କରବାର ସେ। ଦେଖ ପାରୁଥିବେ, ଏ ତଳେ ଅଛି କଇଁ ଫୁଲ ଯାକ, କଇଁ ଫୁଲ ତ ଆମର ଦେଶୀ ଅଛି ପଦ୍ମ ଫୁଲ ନାଇଁ, କଇଁ ଫୁଲ ଅଛି। ମୋର ବ୍ୟାକ୍ରେ ହ୍ୱାଇଟ୍ ହ୍ୱାଇଟ୍ ସେ, ହ୍ୱାଇଟ୍ ହ୍ୱାଇଟ୍ ଦିଶୁଛେ କଇଁ ଫୁଲ ଯାକ। ବର୍ଷା ବି ଆସୁଛି, କ୍ଲାଇମେଟ୍ ବର୍ଷା ବି ଆଇଲାନି ଯେ କ୍ଲାଇମେଟ୍ ଏମିତି କଲା ଯେ ଯେମିତି 3 ଦିନ କି 4 ଦିନ ବର୍ଷା ହେଇଛି ବୋଲି, ତ ବର୍ଷାକେ ବି ଭିତରେ ଆଇଲି ଅଛି ଭିଡ଼ିଓ ବନେଇ ବୋଲି। ମୋ ଏତେ ଇଣ୍ଟରେଷ୍ଟ ଲାଗଲା କି ବର୍ଷାରେ ବି ଯାଇ ବନାଇଦେବି, ତ ଚାନ୍ସ ବି, ଏତେ ସୁନ୍ଦର ମୌକା ବି ଛାଡ଼ବାର ବି ନାଇଁ। ଭିଡ଼ିଓ ବନାଇବା କେତେ ବୋଲେ ଜୁନୁନ ଗୋଟେ ଆଇଲା ଯେ ବନାଇବି। ଇନଷ୍ଟାଗ୍ରାମରେ ମୁଇଁ, ମୋର ଆଇଡି ବି ଅଛି, ଇନଷ୍ଟାଗ୍ରାମରେ ମୋର ଡାଇଲଗ୍ସ, କିଛି ମୋଟିଭେସନାଲ ଭିଡ଼ିଓ ଯାକ ବନାଇଥିଲି ଯେ ଭାବିଲି ଯେ ୟୁଟ୍ୟୁବରେ ବି କିଛି ଭ୍ଲଗ ଅପଲୋଡ କରବି। ସବୁ ଲୋକ ତ ଭିଡ଼ିଓ ବନାଇଲାଇନି, ଅପଲୋଡ କଲାଇନି, ବୋଲେ ଆମେ କାହିଁକି ନାଇଁ? ଆମର ପାଖେ ବି ମୋବାଇଲ ଅଛି, ଆମର ପାଖେ ବି ସବୁ କିଛି ଅଛି, ଆମେ କାହିଁକି ଟ୍ରାଏ ନ କରୁ? ଭାବିଲି କରବା, ଟ୍ରାଏ କରୁ ଆମେ ବି, ଭ୍ଲଗ ବି କରବି ଆଗକେ ନାଇଁ। ଏଟା ମୋର ଫାର୍ଷ୍ଟ ଭିଡ଼ିଓ ଯେ ଫାର୍ଷ୍ଟ ୟୁଟ୍ୟୁବରେ ଅପଲୋଡ ହୋଇସି, ଫାର୍ଷ୍ଟ ଭିଡ଼ିଓ ମୁଇଁ ବନାଇଲିନି। ଆଗକେ ବି ନୂଆ ନୂଆ ଭ୍ଲଗ ବି ବନାଇବି ବୋଲି ଭାବି ଅଛି। ଆଗକେ ନୂଆ ବର୍ଷ ବି ଆଇଲାନି, କିଛି ନାଇଁ, ଏଟା ତ ଡିସେମ୍ବର ପାଖାପାଖି, ଡିସେମ୍ବର କୋଡ଼ ବର୍ଷ ମୁଇଁ କେମିତି ଏନ୍ଜୟ କରବି ସେଟା ବି ଅପଲୋଡ କରବି। ଆଗକେ ବହୁତ କିଛି ଅଛି ଯେ ମୁଇଁ ଏବେ ଦେଶିଆ ସଙ୍ଗସେ ଅପଲୋଡ କରବି ବୋଲି ଭାବିଲି, ଦେଶିଆ ସଙ୍ଗସେ ଭ୍ଲଗ ବନାଇବି ବୋଲି ଭାବିଲିନି। ତ ଜିଲ୍ଲାରେ ସବୁ ଲୋକ ଭିଡ଼ିଓ ବନାଇଲେନି, ଇନଫ୍ଲୁଏନ୍ସର ଯାକ ବୋଲେ ସବୁ ଲୋକ, କେ ନେଚର ବିଷୟରେ କଲାନି, କେ ଡେଲି ବିଷୟରେ କଲାନି, କେ କଣ୍ଟେଣ୍ଟ ବୋଲେ ଇନ୍ସପାୟାର ବିଷୟରେ ତ କରତ ନାଇଁ, ସେତେ ଦେଖି ନାଇଁ, କମେଡି ବିଷୟରେ କଲାନି, କମେଡି କଲାନି, ଭିଡ଼ିଓ ଅପଲୋଡ କଲାନି। ବଢ଼ିଆ ଲାଗଲାନି ତାଙ୍କର ଭିଡ଼ିଓ ଦେଖିକି, ସେ ବହୁତ ଖୁସି ବି ଲାଗଲାନି ଯେ ଭିଡ଼ିଓ ସେମାନେ ବି ବନାଇଲେନି। ସେ ଭିତରେ ଆମେ କାହିଁକି ନ ବନାଉ ବୋଲି ଭାବି ଆମେ ବି ଭିଡ଼ିଓ ବନାଇବା, ଅପଲୋଡ କରବା। ଡେଲି ହେଲେ ତ ନାଇଁ, ଡେଲି ତ ନୁହେଁ, କାହିଁକି ବୋଲେ ମୁଇଁ ଗ୍ୟାରେଜ କାମ କଲିନି, ଡେଲି ତ ଅପଲୋଡ ହୋଇ ନ ପାରେ। ଭାବିଲିନି ଫାର୍ଷ୍ଟ ଭିଡ଼ିଓ କେନ୍ତି ଲାଗ୍ସି, କେନ୍ତି ଅପଲୋଡ କରବି, ମାଇଣ୍ଡରେ ବି ଜଣା ନାଇଁ। ଯାବ ଗୋଟେ ଅପଲୋଡ କରବା ବୋଲି, ଯେନ୍ତି ହେଲେ ବି ଅପଲୋଡ କରବା ଫାର୍ଷ୍ଟ ଭିଡ଼ିଓ। ଧୀରେ ଧୀରେ ତ ଫାର୍ଷ୍ଟ ଫାର୍ଷ୍ଟ ତ ଟିକେ ଟିକେ ମିଷ୍ଟେକ୍ ହୋଇଛି। କିଏ ଆରେ ବଡ଼ ବଡ଼ ଇନଫ୍ଲୁଏନ୍ସର ମିଲସା କହିଲେନି, ତମର ଫାର୍ଷ୍ଟ ଭିଡ଼ିଓ ଯେତେ ଖରାପ ହେଲେ ବି ଅପଲୋଡ କର, କିଛି, ବୋଲେ ଅପଲୋଡ ହୋଇଛି, ତମେ ଅପଲୋଡ କରିପାରସ। ଧୀରେ ଧୀରେ ହୋଇସି, ଧୀରେ ଧୀରେ ମ୍ୟାନେଜ ବି ହୋଇସି ଯେ ତମେ ଗୋଟେ ଏତେ HD quality upload ନ କରସ କି ଏତେ ବୋଲେ HD କ୍ୟାମେରାରେ ଅପଲୋଡ ନ କରସ ବୋଲି କହିଲେ। ମାଇଣ୍ଡରେ ଆଇଲା, ଥଟ୍ସ ଆଇଲା ଯେ ଭିଡ଼ିଓ ବନାଇବା ବୋଲି। ଭଲ୍ ବି ଲାଗଲାନି ଯେ ମୋର ଫାର୍ଷ୍ଟ ଭିଡ଼ିଓ ଏଟା। ସର୍ଦା ବି ଲାଗଲାନି, ଖୁସି ବି ଲାଗଲାନି, ମୁଇଁ ଭିଡ଼ିଓ ବନାଇ ପାରଲିନି, କ୍ୟାମେରା ସାମରେ କିଛି କହି ପାରଲିନି। ଏତ୍କି ଖୁସି ଲାଗଲାନି ଯେ ଝିପରି ଝିପରି ପାନିକେ ମିଶା ମୁଇଁ ଭିଡ଼ିଓ ବନାଇଲିନି ବୋଲି ଏତେ ଏକ୍ସପ୍ଲେନ୍ କରିପାର ନାଇଁ ବୋଲେ ଦେଶିଆ ସଙ୍ଗସେ କହିବି, ଦେଶିଆ ଭିଡ଼ିଓ ତ ବନାଇବି ଆଗକେ ନା, ଦେଶିଆ ସଙ୍ଗେ କହିବି ଯେ, ଏତେ ଖୁସି ଲାଗଲାନି ଯେ ଫାର୍ଷ୍ଟ ଭିଡ଼ିଓ କେନ୍ତି ହୋଇସି, କେତେ ଲୋକ୍ ଦେଖବା, କା'ଟା ମୁଇଁ ନା ଜାନି, ମହାପ୍ରଭୁର ଉପରେ ରହିଲା। ଯେତ୍କି ଦେଖଲେ ବି ହବ ନା ସେଟା, ଯେତ୍କି ଦେଖଲେ ବି ସରିଛେ, କାଏଁ ବୋଲେ ଫାର୍ଷ୍ଟ ଭିଡ଼ିଓ। ଆଗେ ଆଗେ ତ ଭିଡ଼ିଓ ବନାଇବି ନା, ଏବେ ତ ଭାବି ଅଛି ଯେ ବନାଇବି ବୋଲି। ତ ମୋର ଫ୍ୟାମିଲି ହେଲେ ମୋର ଗୋଟେ ଛୋଟ ଫ୍ୟାମିଲି, ମୋର ବେଶୀ ସେତେ ବଡ଼ ଫ୍ୟାମିଲି ନାଇଁ କି ଆର୍ ରୟାଲ ଫ୍ୟାମିଲି ନାଇଁ, ଛୋଟ ଫ୍ୟାମିଲି। ମା, ବାବା, ଭଉଣୀ ଅଛୁ ଆମେ ଚାରି ଜଣ। ତ ମୋର ଭଉଣୀ ତ ଏବେ ବର୍ତ୍ତମାନ ଘରେ ଅଛି, ମା ତ ଘରର କାମ ଆର୍ କି କାମ ଦାମ କରି ଖାଇକିନା ବଞ୍ଚବା କଥା। ତ ମୋର ବି ଟ୍ରାଏ କରୁଛେ ମା ବାବାକେ ବୁଢ଼ା ବୁଢ଼ୀ ହେଲା ବେଲେ ତାଙ୍କେ ମିଶା ଆମେ କେନ୍ତି କି ତାଙ୍କେ ଅସୁବିଧା ନ ସେ ଟ୍ରାଏ କରବା। ତମେ ବି କରା, ମୁଇଁ ବୋଲି ନାଇଁ, ସବୁ ଆଗେ କରୁ ଯେ ମା ବାବାର କଥା ମାନୁ, ମା ବାବାର କଥା ଧର, ଭଲ୍ ବାଟ। ସେମାନେ ଆମର ଭଲ୍ ପାଇଁ ଆଗେ ଚାହିଁଲେନି। ସେମାନେ କେବେ ବି ଚାହୁଁତ ନାଇଁ ଯେ ଆମର ପିଲା କି ଟୋକି ଝିଅ କି ଖରାପ ରାସ୍ତାରେ ଯାଉ, ଖରାପ ୱେରେ ଯାଇକରି ଖରାପ ହୋତ ବୋଲି, ନ ହୋତ ବୋଲି। ସୋ ତାଙ୍କେ ବି ଆମର ଭଲ୍ ବିଷୟରେ